ଇଟା ହଉଛେ ରୟଲ ସୁକତେଲ ଡ୍ୟାମ୍। ଚାଲୁନ୍ ଆମେ ଦେଖମା, ଟୁଙ୍ଗରିପାଲି ଗାଁ ବିଷୟରେ କିଛି ଜାନମା। ଦେଖିପାରୁଥିବେ, ଗାଁ ମାନେ ସବୁ ଭାଙ୍ଗି ଦେଲାନ। ଇଟା ହଉଛେ ସେ ଡୁଙ୍ଗରିପାଲି, ଚାରିଆଡ଼େ ପାଏନ୍ ମାଡ଼ି ବସଲାନ। ଘର୍ ଛାଡ଼ି ଛାଡ଼ି ଲୋକ୍ ପଲେଇ ଗଲେନ, ହାହାକାର ଆଡ଼ୁ ନାଇଁ ଶୁଭବାର୍ନ। ସାଙ୍ଗ ସାଥୀ ସବୁ, କକା ବବା ମାନେ, ଦାଦା ଭାଇ ମାନେ ସବୁ ଅଲଗା ଅଲଗା ହେଇ ଚାଲି ଗଲେନ। ଆର୍ କାଏଁ ଫିର୍ ସେନ୍ତା ଦିନଟେ ଆଏବା ଯେ ଭେଟ୍ ପଡ଼ବେ? ଭାବିଦେମା ବଏଲେ କେଡ଼େ ଦୁଃଖର୍ କଥାଟେ ଲାଗୁଛେ। ନିଜର୍ ମାଟି ମା'କେ ଛାଡ଼ିକରି ଆର୍ ଗୁଟେ ନିକେ ଯିବାର୍ଟା କମ୍ ଦୁଃଖର୍ କଥାଟେ କେଁ? ଦେଖିପାରୁଥିବେ, କେତେ ଗାଁ ପାଖରୁ ପାଏନ୍ ହେଇଗଲାନ। ଗାଁର୍ ଚାରିଆଡ଼େ ଏନ୍ତା ଲାଗିକରି ପାଏନ୍ ହେଇଯାଇଛେ, ମଝାରେ ଗାଁ ଅଛେ। ଇ ଗାଁର୍ ଗୁଟେ ବବାର୍ ସାଙ୍ଗେ ଆଜି ଭେଟ୍ ପଡ଼ିଛୁଁ। ଚାଲୁନ୍ ତାହାକୁ ଟିକେ ପଚରାମା। ବବା, ତମର୍ ନାଁଟା କାଣା କି? ପ୍ରହ୍ଲାଦ ପ୍ରଧାନ। ତମର୍ ଗାଁ? ଡୁଙ୍ଗରିପାଲି। ତମର୍ ଗାଁ ବିଷୟରେ କିଛି କିଛି କହ। ଗାଁଟା ନି ରହେ ନା ଆରୁ। ଗାଁ ଉଠବା ବଏଲେ ଗାଁ ଆମେ ହିସାବେ ଥିଲୁ, ଆମେ ଗୋଷ୍ଠୀ ହେଇକରି ବହୁତ ଅନେକ ଥିଲୁ। ହଁ। ଇହାଦେ ମହାନ ବହୁତ ଦୁଃଖରେ ଅଛୁଁ ଆମେ ଇହାଦେ। ହଁ, ଗୁଟେ ନିକେ ଯିବାର୍ଟା ଗୁଟେ। ଗୁଟେ ଠାନ୍କେ ଯିବାର୍ଟା। କଷ୍ଟ ଲାଗୁଥିବା। ମାର୍ଶାଲ ବସେଇ, ହଁ। ବହୁତ ଭଲ୍ କରି ଥିଲୁ ଆମେ। ସମସ୍ତେ ଏଇଟା ଛାଡ଼ିକରି ଯିବାର୍ ପଡ଼ବା। ଯିବାର୍ ପଡ଼ବା, ଇହାଦେ ଆମର୍ ଆଁଖି ଲହ ବାହାରି ପଡୁଛେ। ହଁ, ଗୁଟେ ଠାନେ ଥିଲ ଯେହେତୁ ଘର୍ ଗାଡ଼ି କରି, ହଏ, ହଏ। ମାଟି ମାତାକେ ଛାଡ଼ିକରି ଯିବାର୍ଟା। ମାଟି ମାତାକେ ଛାଡ଼ିକରି ଆର୍ ଯିବାର୍ଟା ମହାନ ଦୁଃଖର କଥା। ହଁ। ଆର୍ ସରକାର ଯେନ୍ ଘର ଦ୍ୱାର ଟିକେ ଦେଇଛେ, ସବୁ ପାଏନ୍ ଗଲି ଯାଉଛେ। ହଁ। ବଏଲେ ତମକୁ ପଇସା ପତର କାଣା ମିଲଲାନ ବବା? ହଁ, ପଇସା ପତରଟା ମାନେ ପାଇ ସାରଲୁ ନା, ଇହାଦେ ଆମକୁ ଜାଗା ସେ ନି ଦେବାର୍ ତା ଲାଗି ଆମେ ଭାଙ୍ଗି ଗଲେ ଫେନ୍ ନୂଆ ଗୋଷ୍ଠୀ ଫେନ୍ ଗଲେ ଯାଇକି ଫେନ୍ 5 ବରଷ କି 10 ବରଷ ଗଲେ ଆମେ ସେ ମେସିନ୍ ଚଲେଇ ପାରମୁ ଆମେ। ହଁ। ଫେନ୍ କାଠ କୁଟା ଆମେ ଯୋଉ ଲଗେଇ ଦେଲେ ବି ଆନିକରି ଆମେ ଓହ୍ଲେଇ ପାରୁଥିଲୁ। ଇହାଦେ ବାହାରେ ରହେଲୁ ଆମେ, କାଠ କିଣମୁ, ଗ୍ୟାସ୍ ଘିନମୁ, ସବୁ କରବାର୍ କେ ପଡ଼ବା। କ୍ଷୀର ପାଣି ଟିକେ ଓହ୍ଲେଇ ପାରମୁ ଆମେ। ହଁ, ହଁ। ଯେତେ ପଇସା ପାଇଲେ ବି କାଁ କରବ? କାଁ କରମା? ଯେତେ ପଇସା ମିଲବା। ପଇସା, ଜାଗା ମିଲବା। ହାଡ଼ି କମାସି ପଇସା। ନାଇଁ ମିଲେ। ହଁ। ଗଛ ଖୁଟ ନି ମିଲେ। ଶୁନଲେ ତ ବବା କାଣା କାଣା କହିଗଲେ ଯେ, ଜନମ୍ ମାଏଟ୍ କେ ଛାଡ଼ିକରି ଗଲେ କେନ୍ତା ଦୁଃଖ ଲାଗ୍ସି ଯେ ଜାନି ପାରୁଥିବେ।